ଜୁହାର, ମୁଇଁ ମୀନା ଆପଣମାନକୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗ୍ ମୀନାସ୍ ଡେଲି ଲାଇଫ୍‌ରେ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ, ଘରେ ଥିବେ ଆଉ ସୁରକ୍ଷିତ ଥିବେ। ଆଜି ହେଇଗଲାନ ସେପ୍ଟେମ୍ବର 20 ତାରିଖ ଆଉ ଆଜି ଅଛେ ରବିବାର। ତ ସମସ୍ତଙ୍କର ଘରେ ଏକା ସ୍ପେସିଆଲ ସଣ୍ଡେ ଆଜି ମନା ହଉଥିବା, କିନ୍ତୁ ଆମର୍ ଘରେ ଫେର୍ ଗଲା ସଣ୍ଡେ ମେତାର ସୁଖା ରୁଖା ହିଁ ହେବା ଆଜି। ତାର୍ କାରଣ ହେଲା ଏଟା ଯେ ପଟେଲ ଆଜି ଫେର୍ ନାଇଁ ଆସି, ଆଉ ଗଲା ସଣ୍ଡେ ବି ନାଇଁ ଆସିଥିଲେ, କିନ୍ତୁ ମଝିରେ ମହାଳୟା ଦିନ ସେ ଆସିଥିଲେ। ଆଉ ଗଲା ବେଲେ ମୁଇଁ ପଚରାଲି ଫେର୍ କେବେ ଆସ୍ବ ବୋଲି ଯେ ସଟରଡେ ଆସ୍ମି କହିଥିଲେ, କିନ୍ତୁ କାଲି ବି ନାଇଁ ଆସିଲେ। କାଲି ଫୋନ୍ କଲି ଯେ କହିଲେ କାଲି ଯିମି ବୋଲି, ଆଜି ବି ନାଇଁ ଆସିଲେ। ଆଉ ସକାଲେ ଫୋନ୍ କଲାରୁ କହିଲେ କି କଧରା ଲାଗୁଛେ, ନାଇଁ ଯାଏ। ତ ମୁଇଁ କହିଲି ଠିକ୍ ଅଛେ, ନାଇଁ ଆସ। ତ ଚିଙ୍ଗୁଡ଼ି ଟିକେ ଖାଇବାର ମନ୍ ହଉଥିଲା, ଆଉ ମୁଇଁ ଯାଇଥିଲି ବି ଛକ୍ ତକ୍ ଚିଙ୍ଗୁଡ଼ି ଟିକେ ଆନ୍ମି ବୋଲି, କିନ୍ତୁ ନାଇଁ ପାଇଲି। ନାଇଁ ପାଇଲି ତ ପଲେଇ ଆସିଲି ଆଉ ଅଣ୍ଡା ଆନି ଆସିଛେଁ। ତ ଅଣ୍ଡାର ଗୁଟେ ରେସିପି ବନାମି ନୂଆ କରି। ତ ସେ ରେସିପି ଆଜି ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରେ, ଆଉ ଆପଣମାନେ ତ ଜାନିଛନ୍, ଆଉ ମୁଇଁ ଅଣ୍ଡା ନାଇଁ ଖାଏଁ, ଆୟେଶା ଆଉ ଆୟୁଷ ଖାଏବେ, ତ ତାଙ୍କର୍ ଲାଗି ବନେଇଦେମି। ଆଉ ସେ ରେସିପିଟା ଆଜି ସେୟାର ନାଇଁ କରେନ, କାଲି ସେୟାର କରମି। ଆଉ କିଛି ଦିନ ଆଗରୁ ମୋର୍ ଗୁଟେ ସବସ୍କ୍ରାଇବର ସୁକନ୍ୟା, ସେ ମତେ ରିକ୍ୱେଷ୍ଟ କରିଥିଲେ ଯେ ଦି କଷ୍ଟାର୍ଡ଼ର ରେସିପି ଟିକେ ବନାବ ବୋଲି। ତ ତାଙ୍କର୍ ରିକ୍ୱେଷ୍ଟରେ ଆଜି ମୁଇଁ କଷ୍ଟାର୍ଡ଼ର ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚଲୁନ୍, ସେ ପହଲା ଯେନ୍ ଯେନ୍ ମାନେ ନୂଆ ସବସ୍କ୍ରାଇବର ଆନ୍ ତାଙ୍କୁ ୱେଲକମ୍ କରିଦେମା। ତ କାଲିଠୁ ଆଜି ତକ୍ ଯେନ୍ ମାନେ ବି ଆମର୍ ଚ୍ୟାନେଲ୍‌କେ ନୂଆ ସବସ୍କ୍ରାଇବ୍ କରିଛନ୍, ତାଙ୍କୁ ପୁରା ଦିଲ୍ ସେ ସ୍ୱାଗତ କରୁଛେଁ ଆମର୍ ଇ ଚ୍ୟାନେଲ୍‌ରେ। ଆମର୍ ନୂଆ ଭିଡ଼ିଓ ସାଙ୍ଗେ ପୁରୁଣା ଭିଡ଼ିଓ ବି ଥରେ ଦେଖି ଦେଖିବେ, ଭିଡ଼ିଓଟାକେ ମୁଲୁ ଶେଷ ତକ୍ ଦେଖିବେ। ଯଦି ଆପଣମାନଙ୍କୁ ଭଲ୍ ଲାଗଲା, ତାହେଲେ ଲାଇକ୍‌ଟେ କରିବେ, ସେୟାର କରିବେ। ନୂଆ ଯେନ୍ ମାନେ ଦେଖୁଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଉ ଫେର୍ ଥରେ ଆଜି ବତେଇଦେମି ଆପଣମାନଙ୍କୁ ଯେ ସବସ୍କ୍ରାଇବ୍ କେନ୍ତା କରବେ। ମୋର୍ ଚ୍ୟାନେଲ୍‌ର ତଲେ ୟା ତ ଫିର୍ ମୋର୍ ଭିଡ଼ିଓର ତଲେ ଲାଲରେ ଲେଖା ହେଇଥିବା ସବସ୍କ୍ରାଇବ୍, ତାକେ କରିଦେବେ କ୍ଲିକ୍। ତାରପରେ ଆସବା ବେଲ୍ ଆଇକନ୍। ବେଲ୍ ଆଇକନ୍‌କେ କ୍ଲିକ୍ କଲା ପରେ ଆସବା ତିନିଟା ଅପସନ୍, ଉପରେ ଥିବା ଅଲ୍, ମଝିରେ ପର୍ସନାଲାଇଜ୍ ଆଉ ତଲେ ନନ୍। ତ ଆପଣମାନେ ଯଦି ଅଲ୍‌କେ କ୍ଲିକ୍ କରିଥିବେ, ତାହେଲେ ମୋର୍ ଭିଡ଼ିଓର ନୋଟିଫିକେସନ୍ ଆପଣଙ୍କ ନିକେ ଜଲ୍ଦି ସେ ପହଞ୍ଚିଯିବା। ଆଉ ଆଜି ଟିକେ ଗପସପ୍ କର୍ମା। ଯେନ୍ ଦିନ ତ ଟିକେ ଭ୍ଲଗିଂ ଥିସି, କିଛି ନାଇଁ, ଚଲି ଯାଏସି। ଆଉ ଯେନ୍ ଦିନ ଛୋଟିଆ ରେସିପିଟେ ଥିସି, ସେଦିନ ଏକା ଟିକେ ଟେନସନ୍ ଲାଗୁଥିସି ଯେ ଆଜି ମୋର୍ ଭିଉଅର୍ସ ମାନକର୍ ସାଙ୍ଗେ କାଣା କଥା ହେମି। ତ ସେଟା ଆକ୍ଚୁଆଲି ଟେନସନ୍‌ଟା ଗୁଡ୍ ଟେନସନ୍ ଏ, ବ୍ୟାଡ୍ ଟେନସନ୍ ନୁହେଁସେ। ସେଇ ଟେନସନ୍ ଥିଲେ ଯାଇ ଏକା ନୂଆ ନୂଆ କଥା ଆଉ ନୂଆ ନୂଆ ଜିନିଷ୍ ଏନାଲିସିସ୍ କରମି ଆଉ ଆପଣମାନଙ୍କୁ ଦେଖାମି। ତ ସେ ଟେନସନ୍ ଥିସି ବୋଲି ନୂଆ ନୂଆ ଜିନିଷ୍ ଖୁଜବାର୍ ଲାଗି ଚେଷ୍ଟା କରସି ଆଉ ଆପଣମାନଙ୍କୁ ଦେଖାବାର୍ ଲାଗି ବି ଚେଷ୍ଟା କରସି। ତାର୍ ବାହାରେ ଆପଣମାନଙ୍କର ସପୋର୍ଟ ବି ମତେ ବହୁତ ଦରକାର ଅଛେ, ଜରୁରୀ ଆଏ। ଆଉ ମୁଇଁ ଯେନ୍ ଭିଡ଼ିଓ ବନଉଛେଁ, ଆପଣମାନଙ୍କର ଏଣ୍ଟରଟେନମେଣ୍ଟ ଲାଗି ବନଉଛେଁ। ଏକ୍ସଟ୍ରା ଯଦି କିଛି ଆପଣମାନେ ଚାହୁଁଛନ୍ ଯେ ଇଥିରେ ମୁଇଁ ଦେଖାଏଁ ଆପଣମାନଙ୍କୁ କି ଅଧିକା କିଛି ଅଲଗା ଟାଇପ୍‌ର ଭିଡ଼ିଓ ବନାଏ, ତାହେଲେ ନିଶ୍ଚୟ ମତେ ସଜେଷ୍ଟ କରିପାରିବେ ଆପଣମାନେ। ତ ମୋର୍ ଭିଡ଼ିଓର ତଲେ କମେଣ୍ଟ ବି କରିପାରିବେ, ନାହେଲେ ଫେର୍ ମୋର୍ ଇନଷ୍ଟା ଆଇଡି minapatel.01ରେ ମତେ ଫଲୋ କରିକି ମୋର୍ ସାଙ୍ଗେ କଥା ବି ହେଇପାରିବେ। ତ ଯଦି କିଛି ସଜେସନ୍ ଅଛେ ତ ମତେ ଦେଇଦେତେ ବୋଲେ ମତେ ବି ସୁବିଧା ହେତା ଭିଡ଼ିଓ ବନାବାର୍ ଲାଗି ସେଇ ରିଲେଟେଡ୍, ଆଉ ଆପଣମାନଙ୍କୁ ବି ଭଲ୍ ଲାଗତା, ଆପଣଙ୍କର ସପୋର୍ଟ ବି ମତେ ମିଲି ଯାତା। ତ ଷ୍ଟାର୍ଟିଂରୁ ଇଟା ବି ମୁଇଁ କହି ଆସିଛେଁ ଆପଣମାନଙ୍କୁ ଯେ ଆପଣମାନଙ୍କର ସପୋର୍ଟ ନାଇଁ ହେଲେ ମୁଇଁ କେତେବେଲେ ବି ଆଗକେ ନାଇଁ ବଢ଼ିପାରେ। ଆଉ ଇଟା ଗୁଟେ କଥା, ମୁଇଁ କେତେ ଦିନ ହେଲାନ ମାର୍କ କରୁଛେଁ ଯେ ଷ୍ଟାର୍ଟିଂରୁ ମୋର୍ ଭିଡ଼ିଓ ଯେନ୍ତା ଭ୍ୟୁ ଯାଉଥିଲା, ଆପଣମାନେ ଯେନ୍ତା ଦେଖୁଥିଲେ, ଇହାଦେ ଭ୍ୟୁ କମି ଯାଉଛେ। ତ ତାର୍ କାରଣଟା କାଣା ଯେ ମୁଇଁ ଜାନି ନାଇଁ ପାରବାର୍। ଆଉ ହେଇଥାଇପାରେ କି ମୋର୍ ଭିଡ଼ିଓ କଣ୍ଟିନ୍ୟୁ ନାଇଁ ଆସବାର୍। କିନ୍ତୁ ଯଦି ଆପଣମାନେ କହେବେ କି ଟାଇମ୍‌ଟା ଇଆଡ଼େ ସିଆଡ଼େ ହଉଛେ, କେନ୍ ଟାଇମ୍‌ରେ ଭିଡ଼ିଓ ପକାଲେ ଆପଣମାନଙ୍କୁ ଦେଖବାର୍ ଲାଗି ସୁବିଧା ହେବା, ସେଟା ଯଦି ମତେ ବତେଇଦେଲେ, ମୁଇଁ ସେ ଟାଇମ୍‌ରେ ଏକା ଭିଡ଼ିଓ ପୋଷ୍ଟ କରବାର୍ ଲାଗି ଚେଷ୍ଟା କରତି। ଆଉ ଯେନ୍ ସବସ୍କ୍ରାଇବର ଅଛନ୍, ଭିଉଅର ଅଛନ୍, କମ୍ ସେ କମ୍ ମତେ ଏତ୍କି ତ ସପୋର୍ଟ କରିପାରବେ ଆପଣମାନେ। ଏତେ ଯଦି ଭଲ୍ ପାଉଛନ୍, ତାହେଲେ ସପୋର୍ଟ କରବାରଟା ମାନେ କିଛି ଖରାପ କଥା ନାଇଁ ଆସେ। ଆଉ ଆଶା କରିଛେଁ ଆପଣମାନେ ମତେ ସପୋର୍ଟ କରବେ ବୋଲି। କେତେଟା ରେସିପି ବି ଆସିଛେ, ଯେନ୍ଟାକି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଭୁଲି ଯାଉଥିଲି। ଆଉ ଇଟା ଦେଖି ପାରୁଥିବେ ମାଛ ତରକାରୀ, ଆଉ ଇଟା ପଠେଇଛେ ସମ୍ବଲପୁରରୁ ସୁଷମା ପଟେଲ, ମୋର୍ ନାନା। ଆଉ ମୋର୍ ମାଛ ତରକାରୀର ରେସିପି ଫଲୋ କରିକି ଏକା ସେ ବନେଇଛେ ଆଉ ମତେ ପଠେଇଛେ। ତ ବହୁତ ହି ସୁନ୍ଦର ହେଇଛେ ତାର ମାଛ ତରକାରୀ, ଆଉ ମୋର୍ନୁ ବି ବହୁତ ବଢ଼ିଆ ହେଇଛେ। ତ thank you ନାନା, ମୋର୍ ରେସିପି ଫଲୋ କରବାର୍ ଲାଗି। ତ ତ ନେକ୍ସଟ ଇଟା ଦେଖିପାରୁଥିବେ ସମ୍ବଲପୁରିଆ ଲେଥା ଆଉ ଆଲୁ ଭଜା। ତ ମୁଇଁ ଯେନ୍ ବନାସି ସମ୍ବଲପୁରିଆ ଲେଥା ଆଉ ଆପଣମାନଙ୍କର ସାଙ୍ଗେ ଯେନ୍ ସେୟାର କରିଛେଁ, ସେ ରେସିପି ଫଲୋ କରିକିରି ବନେଇଛେ ରୀତା ଏଟା, ଆଉ ଖଜୁରଟିକରାରୁ ମତେ ପଠେଇଛେ। ତ ମୋର୍ ରେସିପି ଫଲୋ କରବାର୍ ଲାଗି thank you so very much Rita. ଆଉ ବହୁତ ହିଁ ଖୁସି ଲାଗ୍ସି ଏନ୍ତା ରେସିପି ଗୁଟେ ଗୁଟେ କିଏ ଯଦି ଫଲୋ କରବା ଆଉ ପଠାଲେ। ତ ଆପଣମାନଙ୍କୁ ବି ସମସ୍ତଙ୍କୁ ରିକ୍ୱେଷ୍ଟ କରୁଛେଁ, କେହି ବି ଯଦି ମୋର୍ ରେସିପି ଫଲୋ କରୁଛନ୍ ତାହେଲେ ନିଶ୍ଚୟ ମତେ ପଠଉନ୍, ମୁଇଁ ନେକ୍ସଟ ଭ୍ଲଗ୍‌ରେ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଆଉ ବେଶୀ ଗପସପ୍ ନାଇଁ କରୁ, ଆଉ ସିଧା ଯିମା କିଚେନ୍‌କେ ଆଉ ମୋର୍ କଷ୍ଟାର୍ଡ଼ର ରେସିପି ଦେଖିନେମା। କଷ୍ଟାର୍ଡ଼ ବନାବା ଲାଗି ମୁଇଁ ନେଇଛେଁ ଅଧା ଲିଟର ଓମଫେଡ଼। ଆପଣମାନେ ଚାହିଁବେ ବେଲେ ଗାଈ କ୍ଷୀର ବି ୟୁଜ୍ କରିପାରିବେ। ତ ଏବେ ଇଟାକେ ଆମକୁ ଗରମ କରବାର ଅଛେ, ତ ଗ୍ୟାସ୍ ଉପରେ ମୁଇଁ ଇଟାକେ ବସେଇ ଦେଇଛେଁ ଆଉ ଗରମ କରୁଛେଁ। ଆଉ ଇଟାକେ ନା ଆମକୁ ମଝି ମଝିରେ ଘାଣ୍ଟୁଥିବାର ଅଛେ, ବିଲକୁଲ ବି ଇଟାକେ ଫୁଟି କରି ମାନେ ଉପରେ ଯେନ୍ ଶାଢ଼ୀ ପଡ଼ସି, ସର୍ ପଡ଼ସି, ସେନ୍ତା ପଡ଼ି ଦେବାର ନାଇଁନ ବିଲକୁଲ। ତ ହେଥିର୍ ଲାଗି ଦେଖିପାରୁଥିବେ ମୁଇଁ ଇଟାକେ ମଝି ମଝିରେ ଘାଣ୍ଟି ଦଉଛେଁ। ଆଉ ଏବେ ଇଟା ହାଇ ଫ୍ଲେମ୍‌ରେ ଅଛେ, ଆଉ 3ରୁ 4 ମିନିଟ୍ ତକ୍ ହାଇ ଫ୍ଲେମ୍‌ରେ ଇଟାକେ ମୁଇଁ ମଝିରେ ଘାଣ୍ଟି ଘାଣ୍ଟି କରି ଏକା ଗରମ କରମି। ଏବେ ଦେଖୁନ୍, 3ରୁ 4 ମିନିଟ୍ ହେଇଗଲାନ, ଆଉ ଏବେ ମୁଇଁ ଫ୍ଲେମ୍‌କେ ସ୍ଲୋ କରିଦଉଛେଁ। ଆଉ ନେକ୍ସଟ ଇଆଡ଼େ ଗିନା ଗୁଟେରେ ମୋର୍ କଷ୍ଟାର୍ଡ଼ ରେଡ଼ି କରମି। ଗୁଟେ ଗିନାରେ ଇଟାକେ 1.5 ଚାମଚ ବାହାର କରିଛେଁ। ଆଉ ଇଟାକେ ନା ଉଷୁମ କ୍ଷୀର ଦେଇକରି ଏକା ମୁଇଁ ଗୁଲେଇ ଦେମି। ତ ଥଣ୍ଡା କ୍ଷୀର ନାହେଲେ ଫେର୍ ଉଷୁମ କ୍ଷୀର ଦେଲେ ଏଟା ଭଲସେ ଗୁଲେଇ ହେଇଯାଏସି, ବିଲକୁଲ ବି ଲମ୍ପସ୍ ନାଇଁ ପଡ଼େ। ଆଉ ପୁରା ଯଦି ଗରମ କ୍ଷୀର ଏଥିରେ ପକେଇଦେବେ, ତାହେଲେ ଏଟା ଢିଣା ଢିଣା ହେଇକରି ଲମ୍ପସ୍ ପଡ଼ିଯାଏସି। ତ ଏଟା ତ ହେଇଗଲା ରେଡ଼ି। ଏବେ ଗ୍ୟାସ୍ ଉପରେ କ୍ଷୀର ବି ପୁରା ସିଝି ବସଲାନ। ତ ଇଟାକେ ଲୋ ଫ୍ଲେମ୍‌ରେ ଆମକୁ ଫେର୍ ବି 4ରୁ 5 ମିନିଟ୍ ଇଟାକେ ସିଝାବାର ଥିଲା। ତ ଦେଖୁନ୍, ଏଟା ସିଝୁଛେ ଆଉ ମଝି ମଝିରେ ମୁଇଁ ଇଟାକେ ଘାଣ୍ଟି କରି ଗୁଲେଇ ଦଉଛେଁ। ତ ଏବେ କାଣା କଲି, ଇଥିରେ ମୁଇଁ 3ରୁ 4 ଚାମଚ ଚିନି ପକେଇଦେମି। ଚିନି ଆପଣମାନଙ୍କର ହିସାବେ ଏକା ପକାବେ। ଯଦି ବେଶୀ ମିଠା ଖାଉଛନ୍ ବେଲେ ବେଶୀ ପକାବେ, ଆଉ ଯଦି ମିଡ଼ିୟମ୍ ଖାଉଛନ୍ କି କମ୍ ଖାଉଛନ୍ ବେଲେ 3ରୁ 4 ଚାମଚଟା ଠିକ୍ ହେଇଯିବା। ତ ଦେଖୁନ୍, ଚିନି ବି ଗୁଲେଇ ଗଲାନ, ଆଉ ମୁଇଁ ଏବେ ଇଥିରେ ପକାମି ଯେନ୍ କଷ୍ଟାର୍ଡ଼ ମୁଇଁ ଗୁଲି କରି ରଖିଥିଲି। ତ ଦେଖୁନ୍, ହେତ୍କି କଷ୍ଟାର୍ଡ଼ ଇଥିରେ ପକାଲି, ମତେ ଲାଗଲା ନାଇଁ ହେବାର୍, ଆଉ ତାର୍ ଥିକନେସ୍ ନାଇଁ ଆସ୍ଲା। ହେଥିର୍ ଲାଗି କାଣା କଲି, ମୁଇଁ ଫେର୍ 1.5 ଚାମଚ ଏକା କଷ୍ଟାର୍ଡ଼ ବାହାର କଲି ଆଉ ଗୁଲେଇ କରି ଇଥିରେ ପକେଇଥିଲି। ତ ଏଟାକେ ବିଲକୁଲ ବି ନାଇଁ ଛାଡ଼ି ମୁଇଁ ମଝି ମଝିରେ ଘାଟୁଥିଲି। ଆଉ ଆର ସାଇଡ଼୍‌ରେ ଏକା ମୁଇଁ ଫେର୍ କଷ୍ଟାର୍ଡ଼ ଦେଖୁନ୍ 1.5 ଚାମଚ ଫେର୍ ଗୁଲି କରି ଏଥିରେ ପକେଇଦେଲି। ତ ଯଦି ଆମେ କ୍ୱାଣ୍ଟିଟି ନେମା ବେଲେ ଅଧା ଲିଟର ଓମଫେଡ଼ରେ 3 ଚାମଚ, ଟି ସ୍ପୁନ୍‌ରେ 3, ମାନେ କି 3 ସ୍ପୁନ୍ ଆମେ କଷ୍ଟାର୍ଡ଼ ପାଉଡ଼ର ୟୁଜ୍ କର୍ମା ବେଲେ ବହୁତ ବଢ଼ିଆ ମାନେ ହେଇଯିବା କଷ୍ଟାର୍ଡ଼। ତ ଦେଖିପାରୁଥିବେ, ଇଟାକେ ମଝି ମଝିରେ ଘାଟୁଛେଁ, 2ରୁ 3 ମିନିଟ୍ ଫେର୍ ବି ଇଟାକେ ଗ୍ୟାସ୍ ଉପରେ ଲୋ ଫ୍ଲେମ୍‌ରେ ଘାଟି ଦେଇଛେଁ। ଆଉ ଇଟା ବହୁତ ବଢ଼ିଆ ଆକାରେ ଏକା ହେଇଗଲାନ, ତାର ଥିକନେସ୍ ବି ଦେଖୁଥିବେ ପରଫେକ୍ଟ ହେଇଛେ ଏଟା। ତ ଏବେ ଆମକୁ କାଣା କରବାର ଅଛେ, ଇଟାକେ ଗ୍ୟାସ୍ ବନ୍ଦ କରିଦେବାର ଅଛେ ଆଉ ଥଣ୍ଡା ହେବାର୍ ଲାଗି ଛାଡ଼ି ଦେବାର ଅଛେ। ଥଣ୍ଡା ହେଲା ପରେ ଫେର୍ ଇଟାକେ ଆମକୁ ଫ୍ରିଜରେ 2ରୁ 3 ଘଣ୍ଟା ରଖିଦେଲେ ଏଟା ପୁରା ବହୁତ ଥଣ୍ଡା ହେଇଯିବା। ତାରପରେ ଆମକୁ ଏଥିରେ ଫ୍ରୁଟ୍ସ ଆଡ଼୍ କରବାର ଅଛେ। ତ ଦେଖୁନ୍, ଏଟା ମୁଇଁ ଥଣ୍ଡା ହେଲା ପରେ ଫ୍ରିଜରେ ରଖିଦେଇଥିଲି ଆଉ ଫ୍ରିଜରୁ ବି 2-3 ଘଣ୍ଟା ପରେ ଏଟାକେ ବାହାର କଲିନ। ଆଉ ଏଟା ଦେଖିପାରୁଥିବେ କେତେ ବଢ଼ିଆ ମାନେ ତାର ଥିକନେସ୍ ଆସିଛେ। ଆଉ ଏବେ ମୁଇଁ କାଣା କରିଛେଁ, ଫ୍ରୁଟ୍ସରେ ନେଇଛେଁ କଦଳୀ, ତାକେ ଛୋଟ ଛୋଟ କରି କାଟି ଦେଇଛେଁ, ଆପଣ ଆପଣମାନଙ୍କର ହିସାବେ କାଟି ପାରବେ। ତାରପରେ ନେଇଛେଁ ଇନ ସେଓ, ତାରପରେ ନେଇଛେଁ ଏଟା ଡାଲିମର ମଞ୍ଜି। ତ ଏ ଡାଲିମର ମଞ୍ଜି ଅଧା ଦେମି ଆଉ ଅଧା ପଛେ ସଜାବାର୍ ଲାଗି ଏକା ରଖମି। ଆଉ ଇଟାକେ ଭଲସେ ଏବେ ଗୁଲେଇ ଦଉଛେଁ। ତାରପରେ ଏଥିରେ ପକାମି ଟିକେ ଡ୍ରାଏ ଫ୍ରୁଟ୍ସ। ଇଟା ପକେଇଛେଁ ବାଦାମ, ଯେନ୍ଟାକି ଛୋଟ ଛୋଟ କରି କାଟିଛେଁ, ଆଉ କାଜୁ। ତ ଏଟା ଅପସନାଲ୍ ହେ, ଆପଣମାନେ ଚାହିଁବେ ବୋଇଲେ ପକେଇ ପାରବେ, ନାହେଲେ ସ୍କିପ୍ ବି କରିପାରବେ। ତ ଏବେ ଦେଖୁନ୍, ମୋର୍ କଷ୍ଟାର୍ଡ଼ ପୁରା ରେଡ଼ି ହେଇଗଲାନ, ଫ୍ରୁଟ୍ସ କଷ୍ଟାର୍ଡ଼। ଆଉ ଇଟାକେ ମୁଇଁ ଗୁଟେ ବାଉଲରେ ଆପଣମାନଙ୍କୁ ବାହାର କରିକରି ବି ଦେଖଉଛେଁ। ତ ଏଇଟା ଥିଲା ମୋର୍ ଆଜିର ରେସିପି ଫ୍ରୁଟ୍ କଷ୍ଟାର୍ଡ଼। ତ ଆପଣମାନଙ୍କୁ କେନ୍ତା ଲାଗଲା ନିଶ୍ଚୟ କମେଣ୍ଟ କରିକି ବତାବେ। ଆଉ ଫେର୍ ଦେଖା ହେବା ମୋ ନେକ୍ସଟ ଭିଡ଼ିଓରେ। Till then, bye bye.